ହଁ ଆଜ୍ଞା, ନମସ୍କାର। ନମସ୍କାର। ଆପଣଙ୍କର ନାଁ କାଣା ଆଜ୍ଞା? ସୁରେଶ ବୈକାର। କେନ୍ ଗାଁର ଆଜ୍ଞା? ନାଗେନମାଲ। ହଁ, ଇ କପାରେ କାଣା ଲଗେଇଥିଲେ? କାଣା ବୋଇଲି? ହଁ, ଇ ବୋତଲ ବୋଲୁ। ଇ ବୋତଲ ଆଜ୍ଞା। ହଁ, କେତେ ଦିନ ହେଲାନ ଦେବାର ଆଜ୍ଞା? ଇଟା 8 ଦିନ ହେଇଥିବା ଆଜ୍ଞା। ହଁ, ଯେ କପା ପହଲା କେନ୍ତା ଦିଶୁଥିଲା, ଟିକେ କହୁନ୍ ତ କପା ବାବଦରେ। କପା ପୁରା ବିଲକୁଲ ମୁଇଁ ନି ହେନ ବୋଲୁଥିଲି ଆଜ୍ଞା। ଆର୍ ହଲଦିଆ ହେଇଯାଉଥିଲା, ଆର୍ ପତର୍ ପୁରା ମଶା କାଣ୍ଡରେ କରୁଥିଲା। ଇ ଉଷ ସ୍ପ୍ରେ କରବାର୍ ଦ୍ୱାରା ଇଟା ବଡ଼ ବଡ଼ ପତର୍ ଫିଗଲାନ। ହଁ, କହୁନ୍, କହୁନ୍, ଟିକେ କହୁନ୍। ଗଲା ବର୍ଷ ବି ଦେଇଥିଲେ କେଁ? ଗଲା ବର୍ଷ ବି ଦେଇଥିଲି ଉଷ। ହଁ, କେନ୍ତା, ଭଲ୍ ହେଇଥିଲା? ହଁ, ଗଲା ବର୍ଷ ବି ହେଇଥିଲା ହେନ୍ତା ଆଜ୍ଞା। ଓହୋ, ହେଥିର୍ ଲାଗି ଏ ବର୍ଷ ବି ରଖିଲେ କି ନି? ହଁ। ହେଁ? ହଁ। ହଁ, ବେଲେ ଇ ଗଛ୍ ମାନେ ପୁରା ମିଓ ମିଓ କରୁଥିଲା? ମିଓ ମିଓ କରୁଥିଲା ଆଜ୍ଞା। ଓହୋ, ବେଲେ ପତ୍ର ମାନେ ତ ବଢ଼ିଆ ଆସିଗଲାନ? ହଁ। ହେଁ? ହଁ। ହଁ, ବେଲେ ଆଗକେ ବି ଇ ଜିନିଷଟା ଚଲବା ମେନ୍ତା ଲାଗୁଛେ ଆଜ୍ଞା? ହଁ। ହେଁ? ଚଲବା। ଭଲ୍ ମେଡିସିନ୍ ଟେ ତାର୍ ମାନେ। ହଁ, ଭଲ୍ ମେଡିସିନ୍। ବେଲେ ଗାଁନୁ ଟିକେ କହା ବୋଲା କର୍ମା ଟିକେ ଲୋକଙ୍କୁ, ଭଲ୍ ହେବା। ହଏ। ସତେ ମୁଇଁ ନି ହେନ ବୋଲୁଥିଲି। କପା। ଏଟା କହିତେ ବୋଲେ ସିନା ଟିକେ। କୋନ୍ ସୁଟିଂ ହେଇଯିବା? କପା ନି ହେନ ବୋଲୁଥିଲି ମୁଇଁ, ଆଶା ଛାଡ଼ି ଦେଇଥିଲି ନ। ଇ ଉଷ ଦେବାର୍ ଦ୍ୱାରା କପା ଇହାଦେ ଉଠୁଛେ। ହଁ, ହେଲା ଯେ। ହେଲା।